ଖାଇଛୁଁ ଇଟା ଆମେ। ଫ୍ରେଶଟା ଭଲ୍ ଲାଗ୍ସି। ତ ଇଟା ଚଟନି ପତର୍ କରାହେଇଛେ, ଇଟା ବୁରବୁଟି କରାହେଇଛେ, ତ ବୁରବୁଟି ନାଇଁ ହେବାର୍ ତାଲି। ଆର୍ ଇଟା ଚଟନି ପତର୍ ଦେଖି ପାରୁଥିବେ, ଇଟା ପୁରା ମସ୍ତ ହେଇଛେ, ପୁରା ଫ୍ରେଶଟା ଇଟା। ଏଟା ଦେଖୁନ୍। ଆଜି କିନି ଇଟା ଆମର୍ ଖେତେ ଇଟା ପୂଜା କରିଛନ୍, ବର୍ଷକେ ଥରେ ପୂଜା କରସନ୍। ଆଉ ଧାନ୍ କଟା ବେଲେ ଇଟା ସେନ ପୂଜା କରସନ୍ ବେଲେ କୁକୁରା କୁକୁରି ଲାଗ୍ସି ବେଲେ କୁକୁରା ପଟେଇ ଦେଇଛନ୍। ତ ଇଟା ସେନୁ ରାନ୍ଧିକିରି ଖାଇବେ। ତ ଇଟା କାଟା ପୁଛା କରି କରି ସେନେ ରାନ୍ଧବେ ଇଟା। ଆଉ ଆମର୍ ଇଆଡ଼େ ଏନ୍ତା କରସନ୍। ପୂଜାପୂଜି ସକାଲୁ ସରେଇ ଦେଇଥିଲେନ, ତ ଇଟା ବେଲାକେ ଇଟା ରାନ୍ଧଲେ। ଆଉ କମ୍ ଲୁକର୍ ଲାଗି ତ ସେଥିର୍ ଲାଗି। ଆଉ ଚନା ଚୁନି ବି କରିଛୁଁ, ମଟର୍ ଚନା, ସବୁ ଇଟା ଚନା ମାନେ କରିଛୁଁ ବେଲେ ଇଟା ଫୁଲ୍ ଫୁଟୁଛେ, ଫୁଲ୍ ଇଟା ଫୁଟୁଛେ ଏବେ, ଇଟା ଚନା ନାଇଁ ହେବାର୍ ତେ। ତ ଦେଖୁନ୍, ଇଟା ବହୁତ୍ ଜହ କରିଛୁଁ ଇଟା। ଆଉ କେତେ ଭଲ୍ ଦିଶଛି, ଭଲ୍ ଲାଗ୍ସି ଚନା ଖାଇବାର୍ ଲାଗି, ତ ଚନା ହେଲେ ଯିମି ମୁଇଁ। ତ ଇଟା ଧନିଆ ପତର୍, ଚନା ଗୁଟେ ନେ ସବୁ ମିଶିକରି ଇଟା ବୁନସୁଁ। ତ ଇଟା ଖେତେ କରାହେଇଛେ। ଆରୁ ଆପଣମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍ ବେଲେ ସବସ୍କ୍ରାଇବ୍ କରବେ। ତ ଦେଖୁନ୍, ମୋର୍ ଭିଡିଓକେ ଲାଷ୍ଟ ତକ୍ ଦେଖବେ। ଆଉ ଆପଣମାନକେ କେନ୍ତା ଲାଗଲା ତ କମେଣ୍ଟରେ ଲେଖିକରି ଜଣାବେ। ଆଉ ସେନ ଇଟା କମ୍ ଲୋକ୍ ବେଲେ ଘରେ ଘରେ କରଛନ୍ ତ କମ୍ ଲୋକ୍ ବେଲେ ଇଟା ଭାତ୍ ଭୁତି ସେନ ରାନ୍ଧି ଦେଇଥାଉ, ଆମେ ଇଟା ମାଂସ ମୁଂସି ସେନ ରାନ୍ଧମୁ ଆଉ ସେନ ଖାଏମୁ। ବେଲେ ବେଲେ ସେନ ପୂଜା କଲେ ସେନ ଏକା ଖାଏସନ୍ ତ ସେଥିର୍ ଲାଗି। ତ ଇନେ ମାଂସ ମଂସା ବନଉଥିଲେ ଆଉ ସେମାନେ ଇଟା ଭାତ୍ ନେଇ ଆସ୍ଲେ। ଭାତ୍ ନେଇ ଆସ୍ଲେ ବେଲେ ମୁଇଁ ଇଟା ଦୁଇ ତିନ୍ ଲୁକର୍ ଲାଗି କମ୍ ତ ଲାଗ୍ବା ବେଲେ ଏଟା ଛୋଟ୍ କଞ୍ଜେ ଗୁଟେ କାଢ଼ିଦେଲି ସେମାନଙ୍କର୍ ଲାଗି। ଆର୍ ଇଟା ଭାତ୍ ନେଇକରି ଯିବେ ଆଉ ସେନ ଖାଏବେ। ତ ଦେଖାବାର୍ ଲାଗି କରୁଥିଲି, ତ ସକାଲୁ ପୂଜା କରସନ୍ ବେଲେ ପୂଜା କରବାଟା ଦେଖେଇ ନାଇଁ ପାରଲି ତମକୁ। ତ ଇଟା ଭାତ୍ ଭୁତି ରେଡି କରି କରି ସେମାନେ ନେଇକିରି ଯିବେ ବେଲେ ସେନ ମାଂସ ବନଉଥିଲେ, ତ ବନେଇ କରି ସେନ ଖାଏବେ। ଲାଗିଛେ। ତ ଏକ ନମ୍ବର ଅଛେ।